ହାଇ ଗାଇଜ୍, ଆଜି ଆସୁନ୍ ବୁଲି ଯିମା ମାଲପା କୁଣ୍ଡ, ଯେନ୍ଟା ଗୁଟେ ପାହାଡ଼ ଉପରେ ମନ୍ଦିରଟେ ଅଛେ। ଆଉ ସେ ମନ୍ଦିର ଉପରେ ମାନେ ଗୁଟେ ଶିବଲିଙ୍ଗଟେ ବନା ହେଇଛେ, ବଡ଼ଟା ଗୁଟେ। ଆଉ ମନ୍ଦିରଟେ ଅଛେ, ଶିବ ମନ୍ଦିରଟେ। ତ ଆସୁନ୍ ସେନ୍କେ ଆଜି ବୁଲି ଯିମା ଆଉ ମୁଁ ଦେଖାମି କାଣା କାଣା ସେନୁ ଅଛେ। ଆଉ ଆମର୍ ଇନୁ ପାଖାପାଖି 50 କିଲୋମିଟର ସମଥିଙ୍ଗ ପଡ଼ିଯାଉଛେ। ତ ଆମେ ସକାଲୁ ସକାଲୁ ବାହାରି ଯାଇଥିଲୁ। ଦେଖୁନ୍, ଏବେ ତ ଥଣ୍ଡା ମାସ ହେ, ଆଉ କେତେ କୁହୁଡ଼ି ପଡ଼ିଛେ ଦେଖୁନ୍। ଆଉ ମାନେ ରାସ୍ତାଟା ନା ଆଗ୍କେ ଟିକେ ମାନେ ଜଣା ବି ନାଇଁ ପଡୁଥି। ଟିକେ ଆଗ୍କେ ଦେଖିବେ ବେଲେ ନା ଏନ୍ତା ଲାଗୁଥିଲା କି ରାସ୍ତାଟା ଆଉ ନାଇଁ ଦିଶବାର୍, ହେତ୍କି କୁହୁଡ଼ି ଥିଲା ରାସ୍ତାରେ ପୁରା। ତାପରେ ଟିକେ ପରେ ଖରା ଟିକେ ଟିକେ ଦେଖାଲା, ତ ଟିକେ ଭଲ୍ ଲାଗଲା। ମତେ ତ ବହୁତ ଥଣ୍ଡା ଲାଗୁଥିଲା, ତ ତାପରେ ଟିକେ ଟିକେ ଖରା ଦେଖାଲା କି ଭଲ୍ ଲାଗଲା। ଆମେ ଏଇଟା ଆସିଗଲୁନ ଦେଖୁନ୍, ପାହାଡ଼ର ପାଖାପାଖି। ତ ସେ ପାହାଡ଼ ଉପରେ ଏଟା ମାନେ ମନ୍ଦିରଟା ଅଛେ। ତ ଆସୁନ୍ ଦେଖମା। ଏଟା ରାସ୍ତାର କିଛିଟା ଭ୍ୟୁ ମୁଇଁ ସୁଟ୍ କରୁଥିଲି, ମତେ ଭଲ୍ ଲାଗୁଥିଲା। ମାନେ ସେ ରାସ୍ତାଟା ନାଇକେ, ପାହାଡ଼ ଉପରକେ ଯେତେବେଲେ ଯିବେ, ବେଶୀ ଗହଳି ନାଇଁ କି ବେଶୀ ଟ୍ରାଫିକ୍ ନାଇଁ, ଆଉ ଭଲ୍ ଲାଗୁଥିଲା। ରାସ୍ତାଟା ପୁରା ସୁକୁନ ଦଉଥିଲା, ମସ୍ତ ଲାଗେ। ଆଉ ରାସ୍ତା ବି ପାହାଡ଼ ଉପରକେ ଯେ ଯେ ଯାଇଥିବେ ଜାନିଥିବେ, ରାସ୍ତାଟା କେନ୍ତା ଥିସି ଯେ ପୁରା ଭାଙ୍ଗି ଭାଙ୍ଗି କିନା ରାସ୍ତା ବନା ହେଇଥିସି। ତ ସେ ଟାଇପ୍ର ଥିଲା। ଟିକେ ଦେଖିକି ବି ଯିବାକେ ପଡ଼୍ସି, ସ୍ପିଡ୍ ବି ମାନେ 20ରୁ କମ୍ରେ ହିଁ ଯିବାକେ ପଡ଼୍ସି, ଅଧିକା ଗଲେ ବି ଟିକେ ପ୍ରୋବ୍ଲେମ୍ ହେ। ତ ଇଟା ଦେଖୁନ୍ ଯାଉଛୁଁ ରାସ୍ତା। ଦେଖୁନ୍, ରାସ୍ତାର ଭ୍ୟୁଟା କେତେ ସୁନ୍ଦର ଲାଗୁଛେ ଦେଖୁନ୍। ମାନେ ସାମ୍ନାରେ ଦେଖୁଥିବେ ଗୁଟେ ପାହାଡ଼ଟେ ଥିବା ଆଉ ତଲେ ତଲେ ଯାଉଥିବେ, ତ ତାର ଦୃଶ୍ୟଟା ହିଁ ଗୁଟେ ଅଲଗା ଲାଗ୍ସି। ତ ଇଟା ଲଗଭଗ ପହଞ୍ଚି ଗଲୁନ, ଆଉ ଟିକେ ନ ଅଛେ। ଆଉ ଟିକେ ପରେ, ମାନେ ଦୂରୁ ବି ସେ ଶିବଲିଙ୍ଗଟା ଦିଶୁଥିସି, ମୁଇଁ ଆପଣଙ୍କୁ ଦେଖାମି। ତ ଇଟା ପାଖାପାଖି ପହଞ୍ଚି ଗଲୁନ, ଇଟା ପାହାଡ଼ ଉପରକେ ଚଢ଼ୁଛୁଁ। ତ ସେନୁ ବି 4-5 କିଲୋମିଟର ସମଥିଙ୍ଗ ମାନେ ପାହାଡ଼ ଉପରକେ ଯିବାକେ ପଡ଼୍ସି, ତାପରେ ଯାଇକି ସେ ମନ୍ଦିରଟା ଅଛେ। ଆଉ ଦେଖୁନ୍, ମାନେ ଦିଶି ବସଲାନ ସେ ଶିବଲିଙ୍ଗଟା। ଭିଡ଼ିଓରେ ବୋଧେ ଏତେ ଜଣା ନି ପଡ଼ବାର୍, ବାକି ଉପରକେ ଗଲେ ଭଲସେ ଜାନି ପାରବେ। ତ ଏବେ ଆମେ ପହଞ୍ଚି ଗଲୁ ଇଟା ସେ ଜାଗାକେ, ମାଲପାକୁଣ୍ଡା ମନ୍ଦିର, ଶିବ ମନ୍ଦିରଟେ ଅଛେ ଇନୁ। ଆଉର୍ ବେଶୀ ଗହଳି ନାଇଁ, ଏବେ ନୂଆ ନୂଆ ମାନେ ତାର ଏଇଟା ସବୁ ହଉଛି, ତ ବେଶୀ ଗହଳି ନାଇଁ ଥାଇ, ତ ଭଲ୍ ଲାଗୁଥିଲା। ବେଶୀ ଗହଳି ଥିଲେ ବି ଭଲ୍ ନାଇଁ ଲାଗେ। ଆଉ ଦେଖୁନ୍ ସେ ଜାଗାଟା, ହି ଶିବଲିଙ୍ଗ ଉପରକେ ଯିବାକେ ଅଛେ ଆମକେ ଏ ରାସ୍ତା ନୁ ଦେଇକି। ରାସ୍ତା ବି ଏବେ ବନଲାନ, ଆଗୁ ତ ରାସ୍ତା ବି ହେତ୍କି ନାଇଁ ବନିଥି। ତ ଏଇଟା ମୋର୍ ହଜବେଣ୍ଡ ବାଇକ୍ଟା ରଖିଲେ ଆଉ ଟିକେ ରିଲାକ୍ସ ହଉଛନ୍। ତ ଏବେ ଯିମା ଉପରକେ। ଦେଖୁନ୍ ଉପରୁ କେନ୍ତା ଦିଶୁଛେ ଦେଖୁନ୍, ମାନେ ଆମେ ଏତେ ଉପରକେ ଆସିଛୁଁ, ଉପରୁ ତ ତଲକେ ଜଣା ବି ନାଇଁ ପଡ଼ବାର୍। ତ ମାନେ ଭଲ୍ ଲାଗୁଥିଲା, ମସ୍ତ ଲାଗୁଥିଲା ଦେଖବାର୍ ଲାଗି, ଉପରୁ ତଲକେ ବହୁତ ସୁନ୍ଦର ହେଇଛେ। ଆଉ ତାପରେ ଆମେ ଧୀରେ ଧୀରେ କରି ଏଥରକ ଉପରକେ ଚଢ଼ମୁ। ଉପରେ ସେ ଶିବଲିଙ୍ଗଟା ଅଛେ, ତଲେ ମନ୍ଦିର ଅଛେ, ଆଉ ତାର ଉପରକେ ଆଉ ଟିକେ ଚଢ଼ଲେ ଯାଏ ଶିବଲିଙ୍ଗଟେ ବଡ଼ଟା ବନା ହେଇଛେ, ବହୁତ ସୁନ୍ଦର ଲାଗଲା। ଆଉ ଆପଣ ବି ଯଦି ଚାହିଁବେ କେବେ ତ ଆସିପାରୁନ୍, ଦେଖବାର୍ ଲାଗି ଠିକ୍ ଅଛେ। ମାନେ ଘଣ୍ଟେ 1.5 ଘଣ୍ଟା ଟାଇମ୍ ଦେଇକିନା ବୁଲବାର୍ ଲାଗି ଭଲ୍ ଅଛେ। ଆଉ ଏବେ ଦେଖୁନ୍, ଏନ୍ତା ରାସ୍ତାରେ ହିଁ ଆମେ ମାନେ ଆସିଛୁଁ, ଉପରକେ ଚଢ଼ିଛୁଁ। ବେଶୀ ଏତେ ଉପରକେ ତ ଚଢ଼ବାକେ ନାଇଁ ପଡ଼ି, ବାଇକ୍ରେ ତ ଆମେ ଆସିଯାଇଛୁଁ 4 କିଲୋମିଟର ସମଥିଙ୍ଗ, ତ ବେଶୀ ଚଢ଼ବାକେ ନାଇଁ ପଡ଼ି। ଆଉ ଥଣ୍ଡା ଦିନ ତ ଏତେ ଫରକ ବି ନାଇଁ ପଡ଼ି, ଖରା ମାସେ ଟିକେ ଫରକ ପଡ଼ବା। ଆଉ ଉପରୁ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଉପରୁ ଯେତେବେଲେ ଦେଖବେ ନା ତଲକେ, ତ ଗୁଟେ ପୁରା ଅଲଗା ଲାଗ୍ସି। ଆଉ କିଏ କିଏ ଏନ୍ତା ପାହାଡ଼ ଉପରକେ ଯାଇକିନା ତଲକେ ଦେଖିଛନ୍, କମେଣ୍ଟ କରବେ। ଆଉ ଏଇଟା ସେ ଶିବଲିଙ୍ଗଟା ଯେନ୍ଟା ବହୁତ ଦୂରୁ ଜଣା ପଡୁଥିଲା, ଏଇଟା ସେଟା। ଆଉ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। କିଏ ଯିଏ ବି ଚାହିଁବେ ତ ଟାଇମ୍ ବାହାର କରିକିନା ଆସିପାରବେ। ରାସ୍ତା ଦେଖୁନ୍, ଉପରୁ ରାସ୍ତା କେନ୍ତା ଲାଗୁଛେ, କେତେ ଛୋଟ ଦିଶୁଛେ, ଜଣା ବି ନାଇଁ ପଡ଼ବାର୍ ସେ ରାସ୍ତାଟା, ଏତ୍କି ଉପରେ ଆମେ ଅଛୁଁ। ତ ଭଲ୍ ଲାଗୁଥିଲା। ଯଦି ବି ଆପଣ କେବେ ଚାହିଁବେ, ଦେଖି ଆସିପାରବେ, ମାଲାପାକୁଣ୍ଡା ସର୍ଚ୍ଚ କରିଦେବେ। ଆଉ ଏବେ ବାଏ ବାଏ, ଆମେ ରିଟର୍ନ କରବାକେ ରେଡ଼ି। ଠିକ୍ ଅଛେ, bye. Thank you so much video ଦେଖବାର୍ ଲାଗି।